ନନି ଲୋ। ଓ କଲି ଲୋ। ଗୁଟେ ବିଚିତ୍ର କଥାଟେ ଆଜି ପଚରାମା, ନାଇଁ କାଁ? ଅଲଗାଟା। ଅଲଗାଟା, ପୁରା ସମ୍ପୂର୍ଣ୍ଣ ନୂଆ ଜିନିଷଟେ ପଚରାମା। ନାଇଁ କହଲୋ। ହେ ପିଲା ନାଇଁ ଜାନିଥିବା ବେଲେ ହିନିସ୍ତା ହେଇ ମରବା ଲୋ। ହିନିସ୍ତା ହଉନ, ଆମର କାଣା ଯିବା? ତୋର କିଛି ନାଇଁ ଯାଏସି ନେ ଲୋ। ହଁ। ମୋରଟା ଟିକେ ଯାଏସି। କାଁ ହେଲା ଜି? ଟିକେ ନା ଯାଏସି। ତମକେ ଏତକି ବାଧୁଛି କେଁ? ହଁ। ଆରେ ଅଏଁଲା ବୃକ୍ଷର ପୂର୍ବ ଜନମ ବାବୁ କିଏ ସେ ଥିଲା? କହିଦେବ ମତେ ନନ୍ଦର ବଳା, ବାବୁ ନନ୍ଦର ବଳା। କାହିଁକି ଏ ଯୁଗେ ପୂଜା ପାଏଲା ଗୋ ବାବୁ, ପୂଜା ପାଏଲା? ପୁରାଣ ଦେଖାଇ ଦେବ ପ୍ରମାଣ ଗୋ ବାବୁ, ଦେବ ପ୍ରମାଣ। ବାବୁ ଗୋ, ଇ କଥା ଯଦି କହିବେ, ହଁ, ଯେ ଅଏଁଲା ବୃକ୍ଷ ଗୁଟେ କାଏଁ ବୃକ୍ଷ ଥିଲା ପୂର୍ବ ଜନ୍ମରେ, ସେ କାଣା ପୁଣ୍ୟ କଲା ଯେ, ହଏ, ଇ କଳି ଯୁଗରେ ସମସ୍ତ ନର ନାରୀ ମାନେ ତାହାକେ ପୂଜା। ଅଏଁଲା ବୃକ୍ଷକେ ଆମେ ପୂଜା କରୁଛୁ। ପୂଜା କରୁଛୁ। ସେ କିଏ? କିଏ? ଅଇଁଲା ବୃକ୍ଷ ପୂର୍ବ ଜନ୍ମରେ କିଏ ଥିଲା? କିଏ ଥିଲା? କାଣା ପୁଣ୍ୟ କରିଥିଲା ଏଇ ଜନ୍ମରେ ପୂଜା ପାଇଲା? ପୂଜା ପାଇଲା। ଆଗ ଶୁଣୁ ପିଲା, ଦେଖିଲୁ, ଟ୍ରାକ୍ଟର 3 ବଜେ ଆଇସି, ଧର ଏଇ କଥା କହ। ପିଲା, କେନ୍ତା କରମି, ଟିକେ ଆଉଛେଁ ମୁଇଁ। କାହିଁ? ହଁ। ଝାଡ଼ା। ଝାଡ଼ା ଯିବୁ ତୁଇ? ହେ ବେଡ଼ା, ତୁଇ ଗୁଟେ ମତେ ହିନିସ୍ତାର ପକାବୁ। ଆରେ ହେଇଟା ହିନିସ୍ତା କଥା ନାଇଁ। କାଁ କରବୁ, ଲାଗି ଯାଉଛେ, ତାକର କଥା ଶୁନିକରି ସୁରୁଟା ଗୁଟେ ପଚରାବେ ବୋଲଥିନି। କେନ୍ କଥାଟେ ପଚରେଇ ଦେଲେ ତତେ ଝାଡ଼ା ଲାଗି ଯାଉଛେ। ଗୋ, ଏଡ଼କିଟା ରେ ବୁଆ। କେନ୍ତା ସେ 100-200 ଟା କହେମି ଗୋ, ଚିନ୍ତା ଛାଡ଼ ବୋଲୁଥିଲ। କାଁ କରବୁ ରେ ମା, ମୋର୍ ମନଟା ଲାଗି ଯାଇଥିଲା। ଦୁତି ଟାଇମ ହେଲା ବୋଲି ସର୍ଟରେ ଦେଲେ ପଚରେଇ। ହଏ, ହଏ, ହଏ। ଯେ ଅଏଁଲା ବୃକ୍ଷ ପୂର୍ବ ଜନ୍ମରେ କିଏ ଥିଲା? ହଏ। ସେ କାଁ ପୁଣ୍ୟ କରିଥିଲା କି ପାପ କରିଥିଲା ଯେ ଇ କଳି ଯୁଗେ, ସତ୍ କଥା, ଚତୁର୍ଦ୍ଦଶୀ ଦିନେ ଯେନ୍ତା କି ବଗ ପଞ୍ଚକ ଗାଧି କରି, ବେଶ, ସ୍ନାନ କରି କରି, ବେଶ, ଅଏଁଲା ଗଛକେ ପୂଜା କରା ହଉଛେ। ଇଟା 12 ବଜେର କଥା। ଆର୍ ଆସିକରି ରାତିରେ ତୁଳସୀ ଗଛକେ ବୃନ୍ଦାବତୀରେ ଉଜାଗର ରହା ହଉଛେ। ହଏ, ହଏ। ତାର କାରଣ କାଣା? କାରଣ କାଣା? ଯେ ଶୁନ ତ, ଯେ ଇଟା କହେଲେ ଟିକେ ପଚରା ତ। ସଖା, ଆଗ ଦିନେ ବୈକୁଣ୍ଠପୁରରେ ଲକ୍ଷ୍ମୀ ସରସ୍ୱତୀ ଗୋ ଆର୍ ଗଙ୍ଗା ବୃନ୍ଦାବତୀ ଥିଲେ। ଇଟା ନାରାୟଣଙ୍କର ପତ୍ନୀ ଚାରଟା, ଲକ୍ଷ୍ମୀ, ସରସ୍ୱତୀ, ଗଙ୍ଗା, ବୃନ୍ଦାବତୀ। ଇ ଚାରି ଜଣ ଯେତେବେଲେ ବସିଛନ୍, ହଁ, ହଁ। ଆଗ ଚାରିଙ୍କର ପୁଣି କଲହ ହୋଇଲା ଗୋ। ଆର୍ ଶୁଣ କହିଦେବି ଭଲେ, ଇ ଚାରି ଜଣ ମାର୍ ଲାଗୁଛନ୍, ଲକ୍ଷ୍ମୀ, ସରସ୍ୱତୀ, ଗଙ୍ଗା, ବୃନ୍ଦାବତୀ। ଯେ ଗଙ୍ଗା କହୁଛନ୍, ମୋର୍ ଭଲିଆ ସୁନ୍ଦରୀ କିହେ ନେଇନ। ମତେ ଶିବ ସଦା ସର୍ବଦା ତାର୍ ଜଟାରେ ଗୁହିଛନ୍। ଇଟା ବୃନ୍ଦାବତୀ କହୁଛନ୍, ମୋର୍ ଭଲିଆ ସୁନ୍ଦରୀ କେହି ନାଇନ। ମତେ ସବୁବେଲେ ବିଷ୍ଣୁ ତାର୍ ମୁଣ୍ଡରେ ଧରିଛନ୍ ଆର୍ ମତେ ବୁଲଉଛନ୍। ହଁ, ହଁ। ସଖା, ଇଟା ବୃନ୍ଦାବତୀ ଆର୍ ଗଙ୍ଗା। ସରସ୍ୱତୀ କହୁଛନ୍, ମୁଇଁ ଯଦି ମୋର୍ ନାଁ ଯଦି ବାଗ୍ଦେବୀ ନି ହେଇଥିତା, କି ମୁଇଁ ଯଦି ସୁନ୍ଦରୀ ନି ହେଇଥିଲେ, ଇ ଦୁନିଆରେ ଚଲତା କାଁ? ସମସ୍ତଙ୍କର କଣ୍ଠେ ମୁଇଁ ବସିଛେଁ, ଆର୍ ମୋର୍ ଭଲିଆ ସୁନ୍ଦରୀ ତୁମେ କେହି ନାଇନ। ଲକ୍ଷ୍ମୀ କହୁଛନ୍, ମୁଇଁ ଜଗତର ପରିଦାତ୍ରୀ, ଯିଏ କି ଅନ୍ନ ବାଟୁଛେଁ, ମୋର୍ ଭଲିଆ ସୁନ୍ଦରୀ କିଏ ଅଛନ୍? ସଖା, ଇଟା କିଏ ଶୁନଲେ ଜାନିଛ କାଁ? ଆଗୋ ଇ ଗାଲିଟା ଶୁଣିଲେ ନନ୍ଦର କାହ୍ନା, ଇ ଗାଲିଟା ଶୁଣିଲେ ନନ୍ଦର କାହ୍ନା, ଚାରୁ ଚନ୍ଦ୍ରମା ଗୋ ମାଇ ମୋର୍ ଚାରୁ ଚନ୍ଦ୍ରମା। ସଖା, ଚାରି ଜଣ ଯେତେ ମାଡ଼ ଲାଗୁଛନ୍, ହେଲେ ଏଇ କଥା ଜଗନ୍ନାଥ ଭଗବାନ ଯେନ୍ଟା କି ନାରାୟଣ ଶୁନି ପାଇଲେ। ଯେ ଯେତେବେଲେ ଶୁନୁଛନ୍, ଗଙ୍ଗା କହୁଛେ ମୁଇଁ ସୁନ୍ଦରୀ, ଲକ୍ଷ୍ମୀ କହୁଛନ୍ ମୋର୍ନୁ ସୁନ୍ଦରୀ କେହି ନାଇଁ, ସରସ୍ୱତୀ କହୁଛନ୍ ମୋର୍ନୁ ସୁନ୍ଦରୀ କେହି ନାଇଁ ନ, ଦୁନିଆରେ ନାଇଁ ନ। ବୃନ୍ଦାବତୀ କହୁଛନ୍ ମୋର୍ନୁ ସୁନ୍ଦରୀ କେହି ନାଇଁ ନ। କେହି ନାଇଁ ନ। ସଖା, ଇ ଚାରି ଜଣକେ ନାରାୟଣ ଭଗବାନ ଅଭିଶାପ ଦେଇଦେଲେ। କାଁ ବୋଲି? କାଁ ବୋଲି କରି ଅଭିଶାପ ଦେଲେ? ସର୍ବପ୍ରଥମରେ ଗଙ୍ଗା ମାତାକେ ଅଭିଶାପ ଦେଲେ। ହଁ, ହଁ। ତୁଇ ଏଡ଼େ ଗର୍ବ କରୁଛୁ। ଆରେ ମର୍ତ୍ତ୍ୟପୁରେ ଗଙ୍ଗା ଦେବୀ, ତୁଇ ନଦୀ ରୂପ ହେବୁ। ଆର୍ ମୋହର ବିଷାପ୍ୟ ଗୋ ଗଙ୍ଗା ଭୋଗ ତୁଇ କରିବୁ। ଲୋ ଗଙ୍ଗା, ତୁଇ ଗର୍ବ କରୁଛୁ ସୁନ୍ଦରୀ ହେଇଛେ ବୋଲିକରି। ତୁଇ ଯା, ମର୍ତ୍ତ୍ୟପୁରରେ ନଦୀ ହେଇକରି ବୋହିଯିବୁ ବୋଲି। ବାସ୍। ସେଥିର୍ ଲାଗି ଭଗର ଭାଗୀରଥି ତାହାକେ ଆଣିଥିଲା। ହଏ, ହଏ, ହଏ। ହଁ, ହଁ। ସଖା, ଗଙ୍ଗା ମୁଡ଼ିଆ ମାରଲା, ପ୍ରଭୁ, ହଁ। ମୁଇଁ କେଡ଼େ ଭୁଲ କରିଛି, ମତେ ଅଭିଶାପ ଦେଇଦେଲ ନଦୀ ରୂପରେ ବୋହିଯା ବୋଲି। ହେଲେ ମୁଇଁ କେନ୍ତା କରି ମୁକ୍ତି ପାଇମି କହ? ହଁ, ହଁ। ଇ ସମାଜରେ କାଁ ବୋଲିଛନ୍ ନାରାୟଣ ଭଗବାନ? କାଁ ବୋଇଲେ? ଆରେ ଯେତେ କଳି ଯୁଗ ଲୋକ ହୋଇବ ମରଣ। ଆରେ ସେହି ବାଲି ପିଣ୍ଡ ଦେବେ ରେ ହାଡ଼କୁ ଆଣିଣ। ଯେତେ ବି ଦୁନିଆରେ ମରବେ, ସେ ହାଡ଼ ଆଣିକରି ତୋର ଗର୍ଭରେ ପକାବେ। ସେ ହାଡ଼କେ ଯଦି ତୁଇ ଗିଲବୁ, ଇ ଦୁନିଆରେ ମୁକ୍ତି ପାଇବୁ ବୋଇଲେ। ହଁ, ହଁ। ଆଗୋ ମୋର ଧନ। କହ ଗୋ ବାବୁ। କରି ଗଙ୍ଗା ଦେବୀ ଗୋ ନଦୀ ରୂପ ହେଲା। ଆର୍ ନାରାୟଣଙ୍କର ଅଭିଶାପ୍ୟକେ ଭୋଗିଲା। ତାପରେ କାହାକେ ଅଭିଶାପ ଦେଲେ? ସରସ୍ୱତୀ ମାକେ ଅଭିଶାପ ଦେଲେ। କାଁ ବୋଲି କରି ଅଭିଶାପ ଦଉଛନ୍? କାଁ ବୋଇଲେ? ଏ ଆଗୋ ସରସ୍ୱତୀ ତୁଇ ଆର୍ ମହାଗର୍ବ କଲୁ। ଆର୍ ତେଣୁ କରି ଅଭିଶାପ ମୋର ତୁଇ ଭୋଗିଲୁ। ସଖା, ତ ସରସ୍ୱତୀକେ ଭଗବାନ କହୁଛନ୍, ତୁଇ କେଡ଼େ ଗର୍ବ କରୁଛୁ ସରସ୍ୱତୀ, ଆର୍ ସୁନ୍ଦରୀ ଦେଖେଇ ହେଉଛୁ, ତୋତେ ବି ଅଭିଶାପ ଦଉଛେଁ ବୋଇଲି। କାଁ ବୋଲି କରି ଅଭିଶାପ ଦେଲେ? କାଁ ବୋଇଲେ? ଆରେ ନଦୀ ରୂପେ ବହି ଯିବୁ ତୁଇ ମର୍ତ୍ତ୍ୟ ଭୁବନ। ଆର୍ ସରସ୍ୱତୀ ମୁଣ୍ଡିଆ ଯେ ଆର୍ ମାରିଲା ବହନ। ସରସ୍ୱତୀକେ କହେଲେ, ତୁଇ ବଡ଼େ ଗର୍ବ କରୁଛୁ, ତୁଇ ମର୍ତ୍ତ୍ୟପୁରରେ ନଦୀ ହେଇକରି ଥା ବୋଇଲେ। ସରସ୍ୱତୀ ମୁଡ଼ିଆ ମାଇଲେ, ପ୍ରଭୁ, ମୁଇଁ ଯଦି ନଦୀ ରୂପେ ବୋହିଯିମି, ମୁକ୍ତି କେଭେ ପାଇମି କହ ତ? କାଁ ବୋଲିକରି କହୁଛନ୍? କାଁ ବୋଲୁଛନ୍? ଆରେ କାର୍ତ୍ତିକ ମାସ ହଇଲେ ରେ କଳି ଯୁଗର ନର। ଆରେ ବୁଡ଼ ପକାଇଲେ ମୁକ୍ତି ଆର୍ ହୋଇବ ତୋହର। କାର୍ତ୍ତିକ ମାସ ଯେତେବେଲେ ହେବା, ତୋର ନଦୀ ଗର୍ଭରେ ଯାଇକରି ସ୍ନାନ କଲେ ତୁଇ ମୁକ୍ତି ପାଇବୁ। ତ ସେ ସ୍ନାନ କରି କରି ସଖା, ତାପରେ କାହାକେ ଅଭିଶାପ ଦେଲେ? କାହାକେ ଅଭିଶାପ ଦେଲେ? ଲକ୍ଷ୍ମୀକେ। ତୁମେ ଜଗତର ପଡ଼ିଦାତ୍ରୀ ବୋଲିକରି ବଡ଼େ ଗର୍ବ କରୁଛ ଲକ୍ଷ୍ମୀ, ହଁ, ହଁ। ତୁମକେ ଅଭିଶାପ ଦଉଛେଁ ବୋଇଲି। ଆର୍ କାଁ ବୋଲି ଅଭିଶାପ ଦେଲେ? କାଁ ବୋଇଲେ? ଏ ଆଗୋ ଲକ୍ଷ୍ମୀ, ବୃକ୍ଷ ରୂପେ ତୁଇ ହୋଇବୁ ଜନମ। ଆର୍ ଅଏଲା ବୃକ୍ଷ ବୋଲିଣ ହେବ ତୁମର ନାମ। ଲକ୍ଷ୍ମୀକେ କହେଲେ, ତୁମେ ଲକ୍ଷ୍ମୀ ଅଭିମାନ କରୁଛ, ଆର୍ କେଡ଼େ ଗର୍ବ କରୁଛ, ତୁମେ ବୃକ୍ଷ ରୂପରେ ଜନ୍ମ ହେବ, ଗୁଟେ ଅଏଲା ଗଛ ହେବ ବୋଇଲେ। ହଁ, ହଁ। ଲକ୍ଷ୍ମୀ ମୁଡ଼ିଆ ମାଇଲେ, ପ୍ରଭୁ, ମୁଇଁ ଯଦି ଅଏଲା ଗଛେମି, କେନ୍ତା କରି ମୁକ୍ତି ପାଇମି କହ। ହଏ, ହଏ। ସରସ୍ୱତୀକେ ତୁଇ ନଦୀ ରୂପେ ବୋହି ଯିବୁ ବୋଲିଥିଲେ। ହଏ, ସେ ହଏ। ସରସ୍ୱତୀ ନଦୀରେ ସ୍ନାନ କରି କିମ୍ବା ଯେକୌଣସି ନଦୀରେ କିମ୍ବା ଯେକୌଣସି ହ୍ରଦରେ, ଯେକୌଣସି ବନ୍ଧରେ ଯଦି ସ୍ନାନ କରବେ, ହଏ, ହଏ। ସରସ୍ୱତୀ ନଦୀ ରୂପେ ତାହାକେ କୁହାଯାଏସି। ହେନ୍ତା କାଏଁ? ସଖା, କହ, ସେ କହ। ନଦୀରେ ସ୍ନାନ କରିକରି ଚତୁର୍ଦ୍ଦଶୀ ଦିନ ଯଦି ହେବା, ଆହା। ଆଗୋ କାର୍ତ୍ତିକର ଶୁକ୍ଳ ପକ୍ଷ ଗୋ ଚତୁର୍ଦ୍ଦଶୀ ଦିନ। ଆର ଅଏଲା ପୂଜା କରିବ ଆର କଳି ଯୁଗର ଜନ। ସଖା, ନଦୀରେ ସ୍ନାନ କରବେ ଆର କାର୍ତ୍ତିକ ଚତୁର୍ଦ୍ଦଶୀ ଦିନେ ଅଏଲା ପୂଜା କରବେ। ବାସ୍, ବାସ୍। ତାପରେ ଯେ ତୁଇ ମୁକ୍ତି ହେବୁ। ତ ବୃନ୍ଦାବତୀକେ ଅଭିଶାପ ଦେଇ ଦେଇଛନ୍। ବୃନ୍ଦାବତୀକେ କାଁ ବୋଲି ଅଭିଶାପ ଦେଲେ? ଏ ଆଗୋ ବୃନ୍ଦାବତୀ, ତୁହି ମନରେ କଲୁ ଗର୍ବ। ଏ ତେଣୁ କରି ମୋର ଅଭିଶାପକେ ଭୋଗିବ। ଏ ତେଣୁ କରି ମୋର ଅଭିଶାପକେ ଭୋଗିବ। ତ ବୃନ୍ଦାବତୀକେ, ତୁଇ କେଡ଼େ ଗର୍ବ କରୁଛୁ, ମୁଇଁ ସଦା ସର୍ବଦା ମୋର୍ ମୁଣ୍ଡେ ତତେ ବୋହିଛେଁ ଯେ। ବେଶ, ବେଶ। ତତେ ଆଜି ଅଭିଶାପ ଦେଉଛେଁ ବୋଇଲେ। ହଁ, ହଁ। କାଁ ବୋଲି ଅଭିଶାପ ଦେଲେ? ଆରେ ବୃକ୍ଷ ରୂପେ କଳି ଯୁଗେ ତୁଇ ହୋଇବୁ ଜନମ। ଏ ତୁଳସୀ ବୃକ୍ଷରେ ତୋର ହୋଇବ ଯେ ନାମ। ଏ ତୁଳସୀ ବୃକ୍ଷରେ ତୋର ହୋଇବ ଯେ ନାମ। ସଖା, ବୃନ୍ଦାବତୀକେ ତୁଇ କେଡ଼େ ଗର୍ବ କରୁଛୁ, ଯା ଆଜିର ଦିନ ଗୁଟେ ବୃକ୍ଷ ହେଇକରି ଜନ୍ମ ହବୁ। ତ ବୃନ୍ଦାବତୀ ମୁଡ଼ିଆ ମାଇଲେ, ପ୍ରଭୁ, ମୁଇଁ ଯଦି ବୃକ୍ଷ ରୂପେ ଜନ୍ମ ହେମି, ମୁକ୍ତି କେବେ ପାଇମି? ତ ସରସ୍ୱତୀକେ ନଦୀ ହେବୁ ବୋଇଲେ, ଗଙ୍ଗାକେ ନଦୀ ହେବୁ ବୋଇଲେ, ଲକ୍ଷ୍ମୀକେ ଅଏଲା ଗଛ ବୋଇଲେ। ସେ ଅଏଲା ପୂଜା କରିକରି ଆସବେ ଦିନ ବେଲିଆ। ଆର୍ ଗୋ ବୃନ୍ଦାବତୀ, ତୁଇ ରାତ୍ରି କାଳରେ ଯେତେବେଲେ ତୁଳସୀ ବୃକ୍ଷ ନାଁରେ ଥିବୁ, ଆଗୋ ରାତ୍ରି କାଳେ ଉଜାଗର କଳି ଯୁଗେ ରହିବ। ଏ ତତେ ପୂଜା କଲେ ତାର ମୁକତି ହୋଇବ। ଏ ତତେ ପୂଜା କଲେ ଲୋ ବୃନ୍ଦା ମୁକତି ପାଇବ। ସଖା, ତେଣୁକରି ଚାରି ଜଣକେ ଯେତେବେଲେ ଅଭିଶାପ ଦେଇଦେଲେ, ଦୁଇ ଜଣ ନଦୀ ରୂପ ହେଲେ, ଦୁଇ ଜଣ ବୃକ୍ଷ ରୂପେ ଜନ୍ମ ହେଲେ। ସେଥିର୍ ଲାଗି ସରସ୍ୱତୀ ନଦୀରେ ସ୍ନାନ କରିକରି, ଯେନେ ସ୍ନାନ କଲେ ବି ସରସ୍ୱତୀ ସେ ସ୍ଥାନରେ ଅଛନ୍। ବିରାଜମାନ। ନାରାୟଣ ଆର୍ ସରସ୍ୱତୀ ସେ ଜାଗାରେ ଅଛନ୍। ବାସ୍, ବାସ୍। ତେଣୁ କରି ସେ ନଦୀରେ ସ୍ନାନ କରିକରି ଯିଏ ବି ସର୍ବପ୍ରଥମରେ ଚତୁର୍ଦ୍ଦଶୀ ଦିନେ ଶୁକ୍ଳ ପକ୍ଷରେ ଦିନ ବେଲିଆ ଅଏଲା ପୂଜା କରି ଯାଉଛି। ବାସ୍। ସଖା, ଅଏଲା ପୂଜା କରିକରି ଯେତେବେଲେ ଭୋଗ ଆହାର ଖାଇକରି ଆସୁଛେ, ରାତ ବେଲିଆ ତୁଳସୀ ପୂଜା ସେ ନିଶ୍ଚୟ କଲେ ଯେ ମୁକ୍ତି ପାଏବା। ଇଟା କେନ୍ ବହିର କଥା? ଆଗୋ ବିଶ୍ୱାସ ଥିଲେ ଦେଖ କୂର୍ମ ଯେ ପୁରାଣ। ଏ କୂର୍ମ ପୁରାଣର କଥା ମୋର ନାରୀ ରତନ। ଏ କୂର୍ମ ପୁରାଣର କଥା ମୋର ନାରୀ ରତନ। ହେଲା ବଏଲେ ସେଟା ଦିଅ ବଲ। ନା ଗୋ, ହେଲା କି ନି? ଆଗା ବାବୁ। ହଁ। କେଡ଼େ ସୁନ୍ଦର ବୁଝାଲ ଗୋ ପିଲା। ବୋଇଲେ ଦିଅ ହେନ୍ତା ହେଲେ। ବାଲି ଟ୍ରାକ୍ଟର ଆଉଥିବା ନ ପିଲା, ଜାମ ହବା ଯ ଯ ନ। କାହିଁ ଯେ ମୁଁ ଆଜି ନେଇ ଯାଉଁ ପୁତା। ହଏ, ଏ ପିଲା। 3 ବଜେ ଗଲେ ବାଲି ଗାଡ଼ି ମାନେ ଯାଏସି ଆରୁ। ଯାଏସି ଗୋ ବା। ସଖା, ବଲ। ତାକର କଥା ତାହାକୁ ଉଲଟେଇ ଦେମା। ହଏ। ଆମକୁ କାର୍ତ୍ତିକ ମାସର କଥା ପଚରାଲେ, ହଏ। ଅଏଁଲା ଗଛ କିଏ ହେଇଥିଲା? ବାସ୍। ଆମେ ତ ଲକ୍ଷ୍ମୀ ହେଇଥିଲା ବୋଲି କହିଦେନା। ଇଟା କହେଲେ। ଭଏଁରା, ଇ ଭଏଁରାଟା। ଛି, ଛି, ଛି। ଯେ କହେବ, ଇତାର କାନେ ଭେଦାବ ଟିକେ। ଇ କାନେ କହ। ଇଟା କହେଲେ। ହଁ, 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 ହଁ। ନା ଗୋ। କାଁ ହେଲା? କହେଲେ। କାଣା କହେଲେ? କାଣା? କାଁ ବଏଲ, କାଁ ବଏଲ? କାଁ ବଏଲ? କାଣା କହୁଛନ୍ ଶୁନ। କାଁ ବଏଲୁ ବୋ? ହେତ୍ ଗୋ, ତମକେ ଅଲଗା କାଣା କହେଲା ପାଗଲେନ୍? ହଁ, ଦେବ କାଁ ବଏଲା, ତୁମେ ଅଲଗା ବୁଝି କରି ତ ଖେଦି ଆନୁଛ। ସେ ଦହି ମହି ବୋଲୁଥିଲା, ଖେଦି ଆନଲେ ନି ବୋ। କେନ୍ତା ହେଲା ଗୋ? ଆଗୋ, ଆଗୋ ରାଧା ମାଇ ମୋର ପ୍ରିୟତମା, ଆଜି ପିରତି ସାଗରେ ପଶା ଖେଲିମା। କବାଡି ଖେଲବୁ? କେନ୍ତା ହଉଛେ? ମୁଇଁ ଏକ, ଦୁଇ, ତିନ କଲେ ତୁଇ। ଠିକ୍ ଅଛେ, ଠିକ୍ ଅଛେ। ଆଗୋ ରାଧା ମାଇ ମୋର ପ୍ରିୟତମା। ସଖା, ଏକ, ଦୁଇ, ତିନ କଲେ ଛାଡ଼ବୁ ନି? ମୁଇଁ ତ ନି ଛାଡ଼େ, ମୁଇଁ ନି ଛାଡ଼େ। ଆଗୋ ରାଧା ମାଇ ମୋର ପ୍ରିୟତମା ଗୋ, ମୋର ପ୍ରିୟତମା ମାଇ ମୋର ପ୍ରିୟତମା। ଏକ, ଦୁଇ, ତିନ, ଆଜି ପିରତି ରସରେ ପଶା ଖେଲିମା। ତତେ ଏତେ ଖୁଆବାର ମୋର ବୃଥା। ସଖା, ଆର୍ ଥରେ ଧରି ପାରୁଛେ। ଏ ପିଲା, ଯେ ଯାକେ ଧରବା ସେ ମରବା ଦେ। ହଁ? ଆଗୋ ରାଧା ମାଇ ମୋର ପ୍ରିୟତମା, ଆଜି ପିରତି ସାଗରେ ପଶା ଖେଲିମା। ଏ, ଛାଡ଼, ଛାଡ଼, ହାରିଗଲେ, ଛାଡ଼, ଛାଡ଼, ଛାଡ଼। ଛାଡ଼ି ଦେ, ହାରିଗଲେ ରେ ବେଡ଼ା। ତମେ ନିଜେ ସ୍ଥିର କର, କିଏ ଜିତଲ, କିଏ ହାରଲ ଅଛି। ସଖା, ହଁ, ଆମେ ହାରନା ବି ନାଇଁ କାଁ? ଯେ ଶୁନ ତ, ତୁମେ ଜିତଲ, ତୁମେ ଯଦି ଜିତଲେ ଆମକେ କୁଲେ ବସାବ, ଆର୍ ଆମେ ଜିତଲେ ତୁମକେ କୁଲେ ବସାମୁ, ହେଲା? ବସାବେ ତ। ସଖା, ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତ ଜିତିଲେ ମୁଇଁ ବସମି କୁଲେ। ହାରିଲେ ବସାମି କୁଲେ, ଜିତିଲେ ବସାବୁ କୁଲେ, ମୁଇଁ ଜିତିଲେ ବସାବୁ କୁଲେ। ସଖା, ଆଜି ଇ ଗୋଁଡ଼ପାଲିରେ କେନ୍ତା ହେମା? ଆମେ ଦୁହେ ଲାଡ଼ ଗେଲ ହେମା, ଆମେ ଦୁହେ ଲାଡ଼ ଗେଲ ହେମା ଗୋ ମାଇ। ମୋର୍ ପ୍ରିୟତମା ଗୋ ମାଇ, ଚାରୁ ଚନ୍ଦ୍ରମା।